ହ୍ୟାଲୋ, ହାଏ, ନମସ୍କାର। କେନ୍ତା ଅଛନ୍ ସାଙ୍ଗମାନେ? ମୁଇଁ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ ବୋଲି ମୋର୍ ଆଶା ଅଛେ। ଏଜକା ଆମେ ଗୁଟେ ନୂଆ ରେସିପି ଶିଖ୍ମା। ଏଜକା ବନାମା ସାରୁ ତରକାରୀ। ଦେଖୁନ୍, ସାରୁକେ ଭଲ୍ କରି ଧୁଇଦେବେ ଆଉ ପେନ୍ ଗରମ୍ ହେଇଗଲେ କି ଇଟାକେ ସିଝେଇ ଦେବେ। ଦେଖୁନ୍, ଇଟା ସାରୁ ସିଝିଗଲାନ। ତାପରେ ଆମେ ଇଟା କଢ଼େଇକେ ଗରମ୍ କରିଦେମା ଆଉ ତାପରେ ତେଲ୍ ଦେଇଦେମା। ତେଲ୍ ଗରମ୍ ହେଇ ସାରଲା ପରେ ଇଟା ଦେଖୁନ୍ ମସଲା, ଜିରା, ଧନିଆ, ଲେସୁନ୍ ଆଉ ସୁର୍ସୋ ଦେଇକରି ବାଟିଦେବେ। ଆଉ ମସଲାକେ ଦେଖୁନ୍ ଇଟା ମସଲାକେ ଟିକେ ଭାଜିଦେମା। ଆଉ ମସଲାରେ ଦେଇଦେମା ନୁନ୍। ଆଉ ହଲ୍ଦି ଦେଇଦେମା। ଦେଖୁନ୍ ଇଟା। ତାରପରେ ପତାଲି ଦେଇଦେମା। ପତାଲି ଟିକେ ବେଶୀ ଦେବେ, ଯେନ୍ତା କି ଭଲ୍ ଲାଗ୍ବା ବୋଲେ ସାରୁରେ ଟିକେ ବେଶୀ ପତାଲି ଦେଲେ ଭଲ୍ ଲାଗ୍ସି। ଏଟାକେ ଟିକେ ଢାବି ଦେମା, ମସଲା ସାଙ୍ଗେ ଭଲ୍ କରି ଭାଜି ହେବା। ଦେଖୁନ୍, ଇଟା ରେଡି ହେଇଗଲାନ ମସଲା। ତ ଆମେ ଏଥିନ୍ ପକେଇଦେମା ସାରୁକେ। ଦେଖୁନ୍, ଇଟା ଉଛଲା ହେଲାନ ସାରୁ। ତ ଇଟା ଭଲ୍ କରି ଟିକେ ମିଶେଇ ଦେବେ, ଦେଖୁନ୍। ଆଉ ଏଥିନ୍ ଟିକେ ବାଗିର୍ ପେନ୍ ଦେଇଦେବେ, ଫୁଟିଲେ କି ତାପରେ ଓହ୍ଲେଇ ଦେବେ। ତ ଦେଖୁନ୍, ଇଟା ରେଡି ହେଇଗଲାନ ସାରୁ ତରକାରୀ। ତ ସାଙ୍ଗମାନେ, ଆପଣ କେନ୍ତା କରି ବନାସନ୍ ସାରୁ ତରକାରୀ ଯେ ମତେ କମେଣ୍ଟରେ ସିଓର ବତାବେ। ଆଉ ରହୁଛେଁ, ଜୟ ଜଗନ୍ନାଥ।